ଭଗବାନ, ଘଣ୍ଟେ ହେଲାନ ସେ ମୁନୁଷଟାକେ ଟାକିଛେ ମୁଇଁ, ଖାଲି ୱେଟିଂ, ୱେଟିଂ, ୱେଟିଂ। ଠିକ୍ ଗାନା ବାହାରିଛେ, ୱେଟିଂଟା ବାଧି ଯାଏସି ବୋଲି, ବାଧୁଛେ ମତେ। ଗୁଟେ ଜମାନା ଥିଲା ଯେ ପିଲାମାନେ ଟୁକେଲ ମାନକୁ ଟାକୁଥିଲେ। ଇହାଦେର ଜମାନା ଦେଖ, ଟୁକେଲ ହେଇକରି ମୁଇଁ ପିଲାକେ ଟାକିଛେଁ। ଫୋନ୍ କରସି ରହ ତ। ଏ ବାଦ ଫୋନ୍ କେନ୍ଟା ଉଠାମି, କେନ୍ଟା ନାଇଁ ରେ? ହଁ, ହ୍ୟାଲୋ, ମଧୁ। ହଁ, କାଁ ହେଲା? ଆଁ? ଏମର୍ଜେନ୍ସି ଯିମି? ଯେ ରହ ତ, ଶୁନ୍ ତ, ଟିକେ ବାକି ରହ। ଆଜ୍ ମୋର୍ ବୁଢ଼ୀ ମାକେ ହସ୍ପିଟାଲ ଥି ଭର୍ତ୍ତି କରିଛୁ କି ନି, ଟିକେ ଫୋନ୍ ଆଇଛେ ସିଆଡ଼ୁ। ଜିଇଛେ କି କେନ୍ତା ହେଇଛେ ଯେ ଦେଖୁଛେ। ହଁ, ହୋଲ୍ଡ କରିଦେସି ଟିକେ। ହ୍ୟାଲୋ। ହଁ, ହ୍ୟାଲୋ। ହେ ଭଗବାନ, କେତେ ଘଣ୍ଟେ ୱେଟ୍ କଲିନ ପରେ, ଆଉ କେତେ ୱେଟ୍ କରମି? ଶ୍ଵେତା? ହଁ। ଆଁ? ତମକେ ଇଚ୍ଛା ଲାଗୁଛେ କି ନି ଭେଟ୍ ପଡ଼ବାର୍ ଲାଗି? ମୁଇଁ ଖାଲି ଇନ ଟାକିଛେଁ ଆସିକିରି। ହଁ, ଭେଟ୍ ପଡ଼ମା ତ, କେନ? ମୁଇଁ ଆମ୍ ଗଛ ତଲେ ଟାକିଛେଁ, ଜଲଦି ଆସ। ଘଣ୍ଟେ ହେଲାନ ଟାକିଛେଁ। ଆମ୍ ଗଛ ନ? ହଁ, ଯାଉଛେଁ, ଯାଉଛେଁ, ଯାଉଛେଁ। ହଁ, ହଁ। ଫେର୍ ରାସ୍ତା ଭୁଲି ଭୁଲା ନି ଯିବ ନ। ହଁ, ଟାକି ତ, ହେଁ? ହଉ, ଠିକ୍ ଅଛି। ହଁ, ହ୍ୟାଲୋ। କିଏ? ପୁଟ୍ ପୁଟ୍ କରୁଛେ ମୋର୍ ବୁଢ଼ୀ ମା। ନାଇଁ ବାଞ୍ଚେ ବି ତ ଲାଗୁଛେ, ବୁଝଲ କି ନି? ଯଦି ମରିଗଲା କି ନି, କାମ ଘର ତେ ପାଟି ଦେମୁ ହେବ, ହେଁ? ମୁଇଁ ରଖୁଛେଁ, ଘଣ୍ଟେ ପରେ ମୁଇଁ ତମକେ ଫେର୍ ଭେଟ୍ ପଡ଼ି ଯାଉଛେଁ ନେଲେ, ହେଲା? ହଁ, ଖବର ନେଇକିରି ଆଇମି। ହଁ। ଦୁହିନକେ କେନକେ ଫସିଗଲା ମୁନୁଷ। ବଞ୍ଚି ନାଇଁ ପାରେ। ମୁଇଁ ଭାବୁଥିଲି ମୋର୍ ଗୁଟେ ଗାର୍ଲଫ୍ରେଣ୍ଡ ନେନ, ହେଁ? ମୁଇଁ ସିଙ୍ଗଲ ଅଛେଁ ମାନେ ପିଲାମାନେ କାଁ କହନ୍, ତୁଇ ସିଙ୍ଗଲ ମାନେ ତୁଇ ଅନାଥ ଅଛୁ। ଏଛେନ୍ ମୋର୍ ଦୁଇଟା ଗାର୍ଲଫ୍ରେଣ୍ଡ। ଓଃ, କପିଗଲା। ଯାହାର 10ଟା ଥିବା କାଣା, ହେଟା ଗାର୍ଲ ହଷ୍ଟେଲ କହିବୁ। ନୁହେଁ ନାଇଁ, ଯିବାର ଅଛେ। ଶ୍ଵେତା ନିକେ ଭେଟ୍ ପଡ଼ବାର୍ ହେ। I am coming, Shweta, I love you. ଓଃ, ର, ତୁଇ ମଧୁ, ମୋର୍ ମାକେ ଦେଖି ଆଇ ସାରିଲେ ଜାଗା ଆସ୍ମି ମୋର୍ ଆଇକି। ହଁ। ଗୁଟେ ଭେଟ୍ ପଡ଼ି ସାରିଲେ ଆରଟା ଫେର୍ ଚପା। ଏଟା ମୋର୍ ପୁଷ୍ପୁନି ହେ। ଯାହାର ଭାଗ୍ୟ ଥିସି, ଏନ୍ତା ଦୁଇ ଦୁଇଟା ଗାର୍ଲଫ୍ରେଣ୍ଡ, ବୁଝଲ, କେତେ ମଜା। ଗୁଟେକେ ସକାଲ ବେଲେ, ଗୁଟେକେ ବେଲ ବେଲେ, ଗୁଟେକେ ସକାଲେ, ଗୁଟେକେ ବେଲ ବେଲେ, ଗୁଟେକେ ସକାଲେ। ଚଲ। ଲାଲି ତ ଲାଲି ହାୟ ତୋର ଗାଲର ଲାଲି, ଲାଲି ତ ଲାଲି ହାୟ ତୋର ଗାଲର ଲାଲି, ଆମକୁ ଦେଖି କରିଲୋ ହେଉଛୁ ଚାହାଲି। ନାଇଁ ଯତନ ତମର ପିଆଜ ଫିଆଜ, ମତେ ଦରକାର ନାଇଁ ନ। ଏ, ନା ରେ। ଏ, ତମେ କେନ୍ତା ଜାନି ପକାଲ ମୁଇଁ କହିକିରି? ତମର ଇ ଦରମରା ହାତ ଦେଖିକରି, ତମର ହିଁ ଏନ୍ତା ହାତ ହେଇଥିବା ବୋଲି ଜାନଲି। ଇ ଖରଖସ ହାତ ଲାଗି ତମେ ଜାନି ପକାଲ, ଜାନିଛେଁ। ଫୋନଟା କାଁ କରି କରିଥିଲ ସେଟା କହ। କାଁ କରି କରିଥିଲି? ଭେଟ୍ ପଡ଼ବାର୍ ଲାଗି କରିଥିଲି। ଭେଟ୍ ପଡ଼ ସିନେ। ଏଇଟା କାଣା କୀର୍ତ୍ତନ କରୁଛେଁ ମୁଇଁ? ଏ ଭଗବାନ, କର, କର, କୀର୍ତ୍ତନ କର, କୀର୍ତ୍ତନ କରି ଆଇଛୁ ନା ଦୁଇ ଲୋକ, କର। ହଁ। ଏ, ହରେ କୃଷ୍ଣ ହରେ ରାମ ଶ୍ରୀ ରାଧେ ଗୋବିନ୍ଦ ରାଧେ, ଓ ରାଧେ। ହଁ, ଗୁଟେ କାମ କର, କୀର୍ତ୍ତନ ତ ସାରିଦେଲ, ନଗର ବି କରି ପକାଅ। ନଗର କରିଦେମି? ହଁ। ଏ ମାଖରେ ମାଖରେ ଭାଇ, ଦୁଇ ଲୁଡ଼େଇ ଗୋ ମାଖରେ। ହଳଦୀ କୀର୍ତ୍ତନ ବି କରିଦିଅ, ହେଟା ହେଲେ କାଁ କରି ଛାଡ଼ବ ତୁମେ? ହେଟା ବେଲବୁଡ଼ା କରସନ୍। କାଁ ହେଲା ଯେ ଫୋନ କରି ଭେଟ୍ ପଡ଼ବା ଲାଗି ସେଟା କହ। ହଳଦୀ କୀର୍ତ୍ତନ, ଅଦା କୀର୍ତ୍ତନ, ଲେସୁନ କୀର୍ତ୍ତନ ହେଟା ରାତ ତକ୍ କରୁଥିମା ନ। କାଁ ଯେ ଭେଟ୍ ପଡ଼ିଛୁଁ? ସାବିତ୍ରୀ ବର୍ତ ଆଉଛେ ନା ଗା? ହଁ ତ ମୁଇଁ କାଁ କରମି? ଏ ତମେ ବର୍ତ ନାଇଁ କର? ଏ ମୂର୍ଖ, ଆଜକାଲ ର ଛୁଆ କି ତୁମେ 90s ଜମାନାର ଅଛ ତାଲି? କାଁ ହେଲା? ଏବେ ପିଲାମାନେ କରୁଛନ୍, ତମେ ନି ଜାନବାର ତେଲ୍? ନାଇଁ ତ। ତାଙ୍କର ୱାଇଫ ମାନେ ଇଆଡ଼େ ଲୁକି ଲୁକି ଖାଇଦେଲା ବେଲକେ ସେ ପିଲାମାନେ ସତେ ବ୍ରତ କରୁଛନ୍। ଆର୍ ସେମାନେ ସୋର କରଉଛନ୍ ସକାଲୁ ଯେ ଆଜି ସାବିତ୍ରୀ ବ୍ରତ ହେ ବୋଲି। ହେନ୍ତା? ତ ପିଲାମାନେ ବ୍ରତ କରୁଛନ୍। ତ ହେତିଲି ତମେ ବ୍ରତ କର, ତମେ କେତେ ମତେ ଭଲ ପାଉଛ ଯେ ସେଟା। ଶୁନ ରେ, ହେଟା ତୁଇ ପୁରାଣ ତୁ କାହିଁ ଯାଇତେ ଭାବୁଛ, ହେଁ? ହେଟା ମାଇକିନିଆ ବ୍ରତ, ସାବିତ୍ରୀଟା। ଆମରଟା ହଉଛେ, ମାନେ, ଡବଲ ବ୍ରତ କି ନାଇଁ, ଇ ଯେନ୍ କାର୍ତ୍ତିକ ଗୁରୁବାରଟା। ମାଇଝି ବି ବୁଡ଼ି ପାରବା, ଅଁରା ବି ବୁଡ଼ି ପାରବା, ଦୁଇ ଲୋକ ବୁଡ଼ି ପାରବେ। ଇଟା ଖାଲି କେବଳ ସ୍ତ୍ରୀ ମାନଙ୍କ ପାଇଁ। ହଁ। ସେଟା ପୁରାଣ ଜମାନାର କଥା କହୁଛ। ଆମେ ଏବେ ମୋବାଇଲ ଜମାନାର କଥା କହୁଛେ ମୁଇଁ, ମୋବାଇଲ। ଏବେ ସବୁ ସତ୍ୟବାନ ବ୍ରତ କରୁଛନ୍, ଯେନ୍ଟା କି ସାବିତ୍ରୀ ମାନେ କଲେ କଲେ ଘରେ ଖାଇ ପିଇକିନା ଶୁଉଛନ୍, ଆଉ ସେମାନେ ଆମର ଲାଗି ବ୍ରତ କରୁଛନ୍। ଏ ବ୍ରତ ନାଇଁ କଲେ କାଁଟା ହେଇଯିବା? ହଁ, ତ ମୁଇଁ ବି ତ ନାଇଁ କଲେ କାଣାଟେ ହେଇଯିବା ସିନେ। ହେଥି କେତେ ଘାଣ୍ଟି ହଉଛେ ଆମେ, ଆମର କଥାକେ ଲାଗୁନ ରେ। ହେଁ? ଆମର ହିଁ କଥା ଲାଗୁଛୁ। ହଁ। ନା ଗା, ଶୁନ ତ। ବଢ଼ିଆ ଡ୍ରେସ୍ ଶାଢ଼ୀ ପିନ୍ଧିଛ ରେ ମା କସମ। ଘିନିଦେଲା ବେଲେ ଲାଗୁଥିବା ତ? ପାୟଜଲ ଝକାଝକ କରୁଛେ ଦେଖ ନା। ମୁଇଁ ନାଇଁ ଘିନିଦେଲେ ବି ତୁମର ବୁଆ ତ ଘିନି ଦେଇଛେ। ହଁ ତ, ମୋର୍ ବୁଆ ଖାଲି ଘିନି ଦଉଥିବା ନା। ହଁ। ତମେ ଆର୍ କେବେ ଘିନି ଦେଇ ନି ପାର। ହେଁ? ପକେଟରେ ଟଙ୍କାଟେ ନି ନା, ସବୁବେଲେ ଖାଲି। ମତେ ହେନ୍ତା ନାଇଁ ରୋଗାବ ଜାନିଛ, ଗରିବ ଯେ କାଁ ହେଲା? ହଁ, ଇଦି ଦିଲ୍ ଅଛେ ମୋର୍, ଜାନିଛ ତ? ଯାହିଁ ତାହିଁ ପିଟି ଦଉଛେଁ। ଅଛେ, ଦିଲ୍ ଅଛେ। ହଁ, ଯେ ଶୁନ ତ, ତମକେ କେତେ ଭଲ ପାଏସି ଜାନିଛ? କହିଦେମି। ସାଗରକୁ ଭଲ ପାଏ ଶାମୁକା ଯେମିତି, ମାଛଟିକୁ ଭଲ ପାଏ ପାଣିକି ଯେମିତି, ଜାନିଛ? ହେତ୍କି ତମକୁ ମୁଁ ଭଲ ପାଏ, ଡାର୍ଲିଂ। କେତେ ଲୋକେ ଇ ଡାୟଲଗ ମାରଲ ନା? କେତେ ଲୋକେ, ସେ ମଧୁକେ ତ କହିଥିଲି ହେଟା ଯେ। ହେଁ? ସେ ତମକେ ଖାଲି କହିଛେଁ, ଅଲଗା କାହାକେ କହେମି? ତମେ ମୋର୍ ଡାର୍ଲିଂ, ମୋର୍ ଜାନ, ମୋର୍ ଜୀବନ, ମୋର୍ ସବୁ କିଛି ହୋ, ଜାନିଛ? କାଣା କରିପାରବ ମୋର୍ ଲାଗି କହ ତ? ତମର୍ ଲାଗି ମୁଇଁ ତାଜମହଲ ବନେଇଦେମି। ହଁ ତ ବନ। କିଏ ଅଟକେଇছে ତମକେ? ଏବେ ତମେ ମଲେ ସିନା ବନାମି। ହେଁ? ନାଇଁ, କେନ୍ତା ମଜାକ କରୁଥିଲି। ଏତ୍କି ରାଗି ଯାସ କାଏଁ? ଡାର୍ଲିଂ ହେଇକିରି, ଶୁନ ତ, ଯେ ଆମେ ଖାଲି ଏନ୍ତା ଭେଟ୍ ପଡୁଥିମା ନା, ଆଉ କିଛି ଆଗକେ ନାଇଁ ବଢ଼େ। ତମେ ଆଗକେ ବଢ଼ାବ, ମୋର୍ ଘରକେ କଥା ଲାଗି ଗଲେ ତ ଆଗକେ ବଢ଼ବା, କି ମୋର୍ ମନେ ମନେ ଆଗକେ ବଢ଼େଇଦେମି? ଏଟା ଗାଡ଼ି ଏ ଯେ ଧକ୍କା ଦେଇ ଦେଇ ଆଗକେ ବଢ଼େଇଦେମି? ଶୁନ ତ, ଦୋଷ ଆମର ନୁହେଁ, ଲଗନ ଦେଖାବାର କଥା କହୁଛ ତ? ହଁ ଗୋ। ହଁ। ଆମର ଦୁଇ ଜଣଙ୍କର ଜାତକଟା କେଭେ ସୁଝାବ କହୁଛେଁ। ଜାତକ? ମୁଇଁ ସୁଝେଇ ସାରିଲି ନ। ଗୁଗୁଲ ଥି, ମୋବାଇଲ ଥି ସବୁ ଅଛେ ରେ, ଏଷ୍ଟ୍ରୋଲୋଜର ଏଟା ତାର ବୁଆ ହେ କେନି। ଆଉ ଜାତକ କେନ୍ ପଣ୍ଡିତ ନିକେ ଲୋକ ନାଇଁ ଯିବାର। ଆମରଟା ରାଜୁଟକ ଏ, ଚିନ୍ତା ନାଇଁ କର। ହେ କମ୍ପ୍ୟୁଟର ତେ ସବୁ ରାଜୁଟକ ଦେଖାବା, ବୁଝିଲ? କେନ୍ତା? ହଁ, ସବୁ ହେସି, ସବୁ ହେସି। ତମର କହେ ହେଇଯିବା। ମତେ ଫୁଲ ଗଣିତ ଦରକାର, ଜ୍ୟୋତିଷର ଫୁଲ ଗଣିତ। ହେ ଯେନେ ଭଗେଇ କରି ନେସନ୍, ହେମାନେ କାଣା ଜାତକ ସୁଝେଇଥିସନ୍? ହେଁ? ଯଦି ଜାତକ ନାଇଁ ସୁଝିଲା, ତମକେ ଛାଡ଼ିଦେମି କହୁଛ? ଏନ୍ତା ବୋହିକରି ନେଇଯିମି। ଇଏ ଏନ୍ତା ପିସ୍ ପରେ ଛାଡ଼ିଦେବୁ, ଦେଖ ତ। ମୁଇଁ ବିନା ଜାତକ ସୁଝା ସୁଝି ଥି ବିହା ବୁହି ନି ହୁଏ। ହେଁ, ଦେଖ, ତମର ମୁହଁଟା ମୁହଁ ଏ କି ଅଲଗା କାଏଟା? ମୋର୍ ଲାଗି ଜାତକ ବହୁତ ବଡ଼ ଜିନିଷ ଆଏ, ବୁଝିଲ? ହଁ, ହେ, ଭଲ୍ ପାଇଲ ବେଲେ ଜାତକ ଦେଖେଇ କହିଥିଲ, ଆଉ ଭଲ୍ ପାଇଥିଲ ମତେ? କଥା ଲାଗୁଛେ ଯେ, ଇ ଟୁକେଲ୍ ମାନେ ସବୁବେଲେ ଶୁଣ ବାକିର କାର୍ଯ୍ୟକ୍ରମ କଲେନ। ବାକି ଆମର ନେଚରଟା ନାଇଁ ମିଶଲେ କେନ୍ତା ବିହା ହେମା? ବିହା ହେଲା ପରେ ଖାଲି ଦୁଇ ଜଣ ମରା ପିଟା ହଉଥିମା। ଏ ନା ରେ, ତମେ ଜୁଡୋ କରାଟେ ଶିଖିଛ କେ? ଯେନ୍ ବତରିଆ ଦେଖ ତ, ଟାଙ୍ଗ ଛିଡିକରି ଠିଆ ହେଲା ମାନେ। ବକ୍ସିଂ, ସୁଇମିଂ, କାଣା ନାଇଁ ଜାନି ମୁଇଁ। ହେନ୍ତା? ଆଉ ସୋଚ ଭାବଲ। ମରିଗଲି। ଆରେ, ଧନୀ ଘରର ଝି, ହେଁ? ହଁ। ଏନ୍ତା ସେନ୍ତା ନାଇଁ। ହଁ ତ, ମୋର୍ ବୁଆ ଧାନ ଦେଇ ଯାଉଛେ କ ସବ୍ କିରନ୍ କି। ହେଁ? ତୁମର ବୁଆ କାଣା କଲା ଯେ ହେଟା ମୋର୍ କାଏଁ? ହଁ, ଭଲ୍ ପାଇଛ ମାନେ ମୁଇଁ ଯେନ୍ତା କହେମି ହେନ୍ତା ଚଲି ଲାଗବା। ମତେ ହଁ। ଜ୍ୟୋତିଷର ଗଣିତ ଦରକାର। ନାହେଲେ ବିହା ନାଇଁ। ନାହେଲେ ବିହା କ୍ୟାନସେଲ। ଓକେ? ଇ ବେଟି ଅଲଗା କେନ୍ କେନ୍ ରଖିଛେ କେଁ ବୋ, ଏନ୍ତା ବତର ଆଭଏଡ କରୁଛେ ଯେ। କାଁ ବାଲା? ନାଇଁ, କିଛି ନାଇଁ। ଭଲସେ କହ, ଡାଇରେକ୍ଟ କହ। ହଁ, ଜାତକ ସୁଝେଇ ଲାଗବା କହୁଛେଁ। ଯେନ୍ ଦିନ ଜାତକ ସୁଝାବ, ସେଦିନ ତାହେଲେ କଥାବାର୍ତ୍ତା। ହଁ। ଓକେ? ହେନ୍ତା ନାଇଁ ହୋଇପାରେ। ଚାଲଲି? ନାଇଁ ଗୋ। ଆଉ? ହେନ୍ତା ନି, ଶୁନ ତ, ଏ ଧନ। କହ। ତମେ ହେନ୍ତା କେନ୍ତା ଗୁଟେ ମୋର୍ ସାଙ୍ଗେ ଗୁଟେ, ମୋର୍ ସାଙ୍ଗେ କେଭୁଁ ଲେ ମୁଇଁ ତତେ କେତେ ଭଲ ପାଉଛେ, ମୁଇଁ ଜାନ୍ ଦେଇ ଦେଇଛେ, ତମେ ହେନ୍ତା କେନ୍ତା ଗୁଟେ ରାଗି ଯାଇଛ କା? ଆଚ୍ଛା, ଶୁନ ତ। ଇଥର ଯେନ୍ ଇଟା ହେବା ଉପାସ ବାରି ସାବିତ୍ରୀ। ହଁ, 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 ଆଉଛେ କେଁ? ଆଉଛେ, ହଁ। ବେଲେ ହେଟା ତମେ କରବ କି ନି କହୁଛି? ମୋର୍ ବେଲେ ମୋର୍ ତମର୍ ଲାଗି? ହଁ। ଓହୋ। ବେଲେ ଆଡଭାନ୍ସ, ଆଡଭାନ୍ସ। ଆଚ୍ଛା, ଆଚ୍ଛା। ମାନେ ବିହାର ଆଗତୁରା? ଆଗତୁରିଆ ନୁ। ଯଦି ମୁଇଁ ବିହାର ଆଗତୁରିଆ ନୁ ମରିଯାଏ? ଆଚ୍ଛା, ହଁ, ହଁ, ଓକେ, ଓକେ, ଓକେ। ଶୁନ, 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 ଶୁନ। ହଁ। କରମି, ହେଲା। ବେଲେ ସେ ଗିଫ୍ଟଟା ବି ଦେବାକେ ପଡ଼ବା ହେନ୍ତା। ବିନା ଗିଫ୍ଟରେ ହେସି ସାବିତ୍ରୀ? କାଁ ଗିଫ୍ଟ ଦେମା? ଗୋଲ୍ଡର ଇୟରିଂ ଦରକାର। ଗୋଲ୍ଡଟା ତ? ଗୋଲ୍ଡ, ଗୋଲ୍ଡ, ସୁନା, ସୁନା। ଓହୋ, ସୁନା। 26 କ୍ୟାରେଟ। ହଁ, ହଁ, ହେନ୍ତାଟା। ହଁ, ଆଉ ତାରପରେ? ତାରପରେ କାଣା? ତାରପରେ ଗିଫ୍ଟ ଦିଅ, ତାରପରେ ପ୍ୟାଣ୍ଟ ସାର୍ଟ ପିନ୍ଧିକରି ତମେ ସାବିତ୍ରୀ ବ୍ରତ କରବ? ମୁଇଁ ଯେନ୍ତା କରେ, ତୁମକେ ବ୍ରତ କରବ କହୁଛ ତ, ହଁ। କରବି, ବାକି ତାର ବଦଲା ଥି ମତେ ଗୁଟେ ଗିଫ୍ଟ ଦେବ, ସେଟା ଫେର ଗୋଲ୍ଡ ଇୟରିଂ ଦେବେ ଯାଇକିନା, ହେଲା? ମରି ଯିବା ରେ। ଆମେ କାଣା ଲାଗି ଫୁକଟିଆ ସାବିତ୍ରୀ ବ୍ରତ କରି ଯାଏତି, ସେ ସବୁ ନାଇଁ ହେ। ଇ ବେଟି ମତଲବ ଥି ଭଲ ପାଉଛେ ବୋ ବୁଆ ମାଏ କି, ସେ ମୋର ଶ୍ଵେତା ଠିକ୍ ଥିଲା। କାଁ ବୋଇଲ? କିଛି ନାଇଁ। ଇଏ ଯେନ୍ ମୋର୍ ମୁହଁ ଆମଠ ହେଇଗଲାନ, ସିଠା ହେଇଗଲାନ ତୋର୍ ସାମନା ଥି, କାଣା କହେମି ଯେ। ଆଉ କେତେ ମିଠା ଖାଇବ, ସୁଗର ହେଇଯିବା। ଯେ କିଛି କଥା ନାଇଁ, ଯେନ୍ ସୁନ୍ଦରୀଟେ ଅଛେ କି ନି, ଇ ଲୁଭେ ପଡ଼ି ଯାଇଛେଁ ମୁଇଁ। ଯେନ୍ ପହଁରି ଧରିଛେ ହେଥିର ଲାଗି ବୋଲିକିରି। ନାଇଁ ହେଲେ ମୁଇଁ କେଭୁ ଛାଡ଼ି ସାରିଥିନୁ ଏତାକେ, ଜାନିଛୁ। କାଣା ଏକଲା ଏକଲା ବଡ଼ବଡ଼ ହଉଛ? କିଛି ନାଇଁ କହ। ଯେନ୍ଟା ବି ହଉ ଡାଇରେକ୍ଟଲି କଥା। ଡାଇରେକ୍ଟ କହୁଛେଁ। Direct. Direct. Face to face. ହଁ, ଫେସ୍ ଟୁ ଫେସ୍। ହଁ। ଏନ୍ତା ମାଇଝି ବିହା ହେଲେ ଡର ନାଇଁ ଥାଏ। ମାନେ ଡରେ ଘରେ ହଗି ପଛେ ଦେବୁ, ଲେକିନ୍ ଡରେ ବାହାରୁ ନି କରୁ, ଜାନିଛୁ କି ନି? କିଛି କଥା ନାଇଁ। ଠିକ୍ ଅଛେ, ହଉ, ଠିକ୍ ଅଛେ, ତମର ଲାଗି ଗୋଲ୍ଡ ରିଙ୍ଗ ଘିନି ନେମି ମୁଇଁ। ଯାହିଁ ଆନେ, ଚୁରେଇ କରି ଆନେ, ଲୁକେଇ କରି ଆନେ, କାଏଁ ଭଲ୍ ତ ପାଇଛେ। ପହେଲେ ସେଟା, ତାରପରେ ଯାଇକି ବ୍ରତ। ହେନ୍ତା? ହଁ, ହଁ। ବ୍ରତ ରହମି, ଲାଷ୍ଟ ଟାଇମ୍ କେ ଯେତେବେଲେ ଭାଙ୍ଗମି ବ୍ରତ, ଗୋଲ୍ଡ ନାଇଁ ଥିବା ବେଲେ। ନା ଗା, ତମେ ଗଲା ଜନ୍ମେ ମୋର୍ ଶତ୍ରୁ ନାଇଁ ଥେ ତ? ତୁମେ ଶତ୍ରୁ ନି ଥାଇ ଗୋ। ମୋର୍ ମିତ୍ର ଥିଲ ଆର ଜନ୍ମେ। ହେଥିଲାଗି ତ ଇ ଜନ୍ମେ ତୁମକେ ପାଇଲି। କେତେ ସୁନ୍ଦରୀ ମୋର୍ ଡାର୍ଲିଂ। ଫୋନ୍ ଆଇଛେ। ହଁ, ଆଇଛେ। କିଏ କଲା ଗୋ ଏଛେନ୍? ଫସିଗଲି। ଇବା ସେ ତ ଇ ବେଟିକେ ଏଛେନ୍ ଫୋନ୍ କରବାର ଥିଲା। କିଏ ଫୋନ୍ କରୁଛେ? ସେ ହସ୍ପିଟାଲର ମୋର୍ ବୁଢ଼ୀ ମା, ସିରିୟସ୍। ଇବା? ହଁ। ତୁମର ବୁଢ଼ୀ ମା ପରେ 2 ବରଷ ହେଲାନ ମରିଗଲେନ, ଫେର୍ ଇଟା କେନ୍ ବୁଢ଼ୀ ମାଟେ? ଓ, ମୋର୍ ବୁଢ଼ୀ ମା ତ ଆଗନୁ ମରିଯାଇଛେ। ଇଟା ମୋର୍ ବାପାର, ତାର୍ ମାମୁ ଶ୍ୱଶୁର, ତାର୍ ଭଞ୍ଜା ଝିଅ, ତାର୍ କକା ଶ୍ୱଶୁର, ତାର୍ କାକିର୍, ତାର୍ ନାତିର୍, ତାର୍ ଆଈ ଶାଶୁ। ସେଠି ମୁଇଁ ଆଈ କହେସି। ସେଟାକେ ଭର୍ତ୍ତି କର। ଆଚ୍ଛା। ହଁ, ଲମ୍ବା ଫ୍ୟାମିଲି। ଆଚ୍ଛା, କରିଦେଲା। ହଁ, ନାଇଁ, ବଡ଼ ଫ୍ୟାମିଲି ହଁ। ହଁ। କିଛି କଥା ନାଇଁ। ଯେ ଶୁନ ତ, ହଁ। ମୁଇଁ ଇହାଦେ ଫୋନ୍ ଆଇଲା ନା, ମୁଇଁ ଯାଉଛେଁ ହେଲା। ନାଇଁ ଗଲେ ସେଠି ମରଗୁଲା ମୁଗା ଲାଗୁଛେ। ହଁ। କାଲ୍ ଭେଟ୍ କର୍ମା। ହଁ। କାଲ୍ ବେଲ୍ ଗୁଡ଼ା, କେନେ କହ ତ? ମହୁଲ ଗଛ। ମହୁଲ ଗଛ ତ? ହଁ, ହଁ, ହଁ। ଓକେ? ହଁ। Bye bye. Bye. Bye, darling. Okay. ଯେ ଶୁନ ତ। ହଁ। ସେ ଗୋଲ୍ଡ ରିଙ୍ଗ। ଗୋଲ୍ଡ ରିଙ୍ଗ ତ? ହଁ। ଗୋଲ ଗୋଲଟା? ହଁ। ଆନିଦେମି। ଗୋଲ୍ଡ ରିଙ୍ଗ। ଗୋଲ୍ଡ ରିଙ୍ଗ ଦରକାର, ନାଇଁ ହେଲେ ବ୍ରତ। ହଁ। ହେଲା, ମନେ ଅଛି? ହଁ, ହଁ। Bye bye. Bye. ରେ ବାଇଆ ମନ, ମିଛେ କାହିଁ ବାନ୍ଧିଛୁ ଆଶା, ମିଛ ମାୟାର ସଂସାର ଏ ତ। ହଁ, ହଁ, ହ୍ୟାଲୋ। ହଁ, ଶ୍ୱେତା? ହଁ। ଆଁ? ହଁ। କାଲ୍ ଭେଟ୍ ପଡ଼ମା? ହଁ। କେନ? ମହୁଲ ଗଛ ଯେନ୍ ଆମର୍ ଟିକରା। ଓ। ଠିକ୍ ଅଛେ, ଆବ, ହେଁ? ହଁ, ଠିକ୍ ଅଛେ। ଇବା? ଇତାକେ ବି ସେ ମହୁଲ ଗଛ କହିଦେଲି କେଁ ଯେ, ଟିକରା। ଆଉ ସେତାକେ ବି କହିଦେଲି କେଁ ଯେ, ଫସିଗଲି ଗୋ ବୁଆ, ଏଛେନ୍ କେନ୍ତା କରସି? ମଧୁକେ ଲଗାସି ହେନ୍ତା ତି। ମଧୁକେ ଲଗାସି, ଅଲଗା ତି ଡାକମି, ଫସିଗଲି ନାଇଁ ମରି। ମରିଗଲି ଗୋ ବୁଆ। ମଧୁ ରେ, ତୁଇ ନାଇଁ ଆବୁ, ଆଜ୍ କାଲକା ଶ୍ୱେତା ଆସ୍ବା। ଇ ବେଟିଟା ସୁଇଚ୍ ଅଫ୍ କରିଦେଲା। ହେ ଭଗବାନ, ମତେ ବଚା, ନାଇଁ ହେଲେ ମରିଗଲି। ये चिंता नहीं ना, मर्द का बच्चा है हम, किसी को नहीं डरेगा। ଦୁହି ମୁଙ୍ଗେ ଗୋଡ଼ ଦେଇଛେ ମାନେ, ବାସି କି ତତଲା, ଏ ଦୁହିଟାକେ ମିଶେଇକରି ଖାଇ ଲାଗ୍ବା। ଚିନ୍ତା କରବାର ଦରକାର ନାଇଁ ନା। ଦମ ଧରି ଥା ଛାତି, କାଏଲ୍ ଭେଟ୍ ପଡ଼ବୁ ତୋର୍ ଲଭର ମାନକର୍ ସାଙ୍ଗେ। କୁଆକୁ। ଇ ବେଟା ଇନ ଅଛେ, ଇ ଅନେ ଦେଖବାର୍। ଲାଲି ହାୟ ତୋର ଗାଲ। ଏଡ଼କେ କି ନଖ କାଏଁ ଉଖାନିଟା ବାଛବାର୍ ଲାଗି ଇଟା। ଷ୍ଟାଇଲ୍ ଏ ଗୋ। ଷ୍ଟାଇଲ୍ ଏ ଆଜକାଲି। ଏ ସୁନ୍ଦର ଷ୍ଟାଇଲ୍ କରି ଜାନସ। ଆର୍ ଯଦି ରିସମି ହେଲେ ଏଡ଼କି ଏଡ଼କି ନଖ ବଢ଼େଇଛ ଯେ ତେତେନ୍ ବାକି ରାଖସ କେଁ? ଏ! ଇଟା ତୁମର ବୁଢ଼ୀ ମା? ଏତ୍କି ଜୁଆନ ବୁଢ଼ୀ ମା? ଇଟା ତୁମର ବୁଢ଼ୀ ମା, ଏ? ହଁ, ଇଟା ମୋର୍ ବୁଢ଼ୀ ମା। ଓ, ତାହେଲେ ଇଟା ବି ହସ୍ପିଟାଲ ଏ? ଇଟା ତ ମୋର୍ ହିସାବେ ହସ୍ପିଟାଲ ନୁହେଁ ଗା। ଲେକିନ୍ ହସ୍ପିଟାଲ ନୁ କିନି ମୋର୍ ବୁଢ଼ୀ ମାକେ ଆନୁଥିଲି ଇଟା ଚଲେଇ ଚଲେଇ। ବୋଇଲେ ଅଥା ଲାଗଲା ବେଲେ ଇ ଗଛ ତଲେ ଟିକେ ଚାଲ, ଛଇରା ଥି ଟିକେ ଠିଆ ହେମା କହିଲି, ଇଟା ଆଇଛେଁ ମୋର୍ ବୁଢ଼ୀ ମା ସାଙ୍ଗେ। ବୁଢ଼ୀ ହେଇଯାଇଛେ ମୁଇଁ? ବୁଢ଼ୀ ମା ମୁଇଁ ତୁମର? ନାଇଁ। ଲାଜ ସରମ ଲାଗୁଛେ କି ନାଇଁ ଲାଗବାର୍? ଏଇଟା କିଏ? ଏଇଟା କିଏ? କିଏ ଏଇଟା? ନାଇଁ, ମୁଁ ମରିଗଲି। କିଏ ଏଇଟା? ମଧୁ ଏ? କିଏ? ମଧୁ। ମଧୁ। କେନ୍ ମଧୁ? ଇଟା ତାର୍ ବୁଆର୍ ଝି ଏ ମଧୁ। ତ ତମର କାଁ ଲାଗବେ? ସେ ତ ତାର ବୁଆର ବିହା ହେଇ ଯାଉଛି। ମୋର। ତମେ ଇଟା ସେ କାଣା କରୁଛ? ହାତ ଧରା ଧରି ହେଇକିରି। ଇଟା ମତେ କହ ନା ପହିଲେ। ମୋର ସାଙ୍ଗେ ତମେ କାଁ କରୁଥିଲ କି, କାହିଁ ପଚରୁଛେ? କାହିଁକି ନା ଇଏ ମୋର ସାଙ୍ଗେ। କାନେ ଯେନ୍ ବେଟି ମାନେ ମତେ କହେ, ମୋର୍ ପୁଟକୁଲି ମୋର୍ ରକତ୍ ପିଇଦେଲା ତ। ନା ରେ, ତମେ ଦୁଇଟା ମତେ ରିଏଲି ଇଟା ସାଜିଶ କରିକିରି ପିଟବାର ଉଦ୍ୟମ ତେ ନିଆ ଆସିଛ, ହାଁ? ତମେ ଏଇଠି କାହିଁ ହେଇଥିଲ? କାହିଁ ହେଇଥିଲ? ଜଙ୍ଗଲରେ ତମେ କାହିଁ ହେଇଥିଲ? ଯାଉଥିଲି ମୋର୍ ବାଟେ, ଯେ ମୋର୍ କାଣା ପଚରୁଛ? ହାଁ? ପହଲା ମତେ ଗୁଟେ କଥା କହ, ଏ ଟୁକେଲ କେ ତମେ କେନ୍ତା ଚିହ୍ନଲ ଆରି କାହିଁ ଆଇଛ ଇନକେ? ଇଟା କି ନି ବହୁତ ଦୁରିଆ ଦିନର ରିଶ୍ତେଦାର। ଦୁରିଆ ହେଲେ ବି ମୁଇଁ କେନ୍ କେ ପଲେଇ ନି ଯିବା, ଇହାଦେ ଇନ ଅଛେ, କହିଲେ ବି ଚଲବା। ଗଲା। ଏ ତାର ଏସାର ବସେଇ ଦବ, ପହଲେ ମୋର୍ ଗୋଲ୍ଡ ରିଙ୍ଗ କାଇଛେ କହ ତ? ବ୍ରତ କରୁଥିଲି ପରେ ମୁଇଁ ତୁମର ଲାଗି। ମତେ ଆଜ ତ କେବେ ଗ୍ୟାରେଣ୍ଟିର ରିଙ୍ଗ ସାରି ନି କିନିଦେବାର, ଗୋଲ୍ଡ ରିଙ୍ଗ। ହେ? ତମେ ଇଟାକେ ବି ୱାଦା ଦେଇଥିଲ? ଗ୍ୟାରେଣ୍ଟି ରିଙ୍ଗ ଦେବାର ଲାଗି? ର, ମୁଇଁ କାନ୍ଦସି ର। ରେ ବାଇଆ ମନ। ଏ ବାବା, ଏ ବାବା, ଏ ବାବା, ଏ ବାବା, ଛାଡ଼ି ଦିଅ, ଏ ବାବା, ଏ ବାବା, shut up! ଏ ମୋର୍ ଗୁଦା କରି ସାରଲେ ନ। ନା ରେ, କାଣା କହବାର ଅଛି ତତେ? କାହାର ତମେ? ହାଁ? କାହାର ତମେ? କାହାର ତମେ? କାହାର ତମେ? ଟସ୍ କର୍ମା। ହେଡ୍ ହେଲେ ତୋରେ, ଆଉ ଟେଲ୍ ହେଲେ ତୋରେ। ଓକେ? କାଇଁ ଗଲା? ଦିନ ବେଲା ତରା ଦେଖେଇଦେଲା ବେ। ନାଇଁ ରେ, ଲାଲଟିନ୍ ଦେଖେଇଦେଲା କ। ହେଁ? ଟସ୍ ନାଇଁ, ପସ୍ ହେଇଗଲା। ମିଷ୍ଟର ଲବେରିଆ। ଟିଣିଂ।